ଇମାନେ ଅଛନ୍ ମୋର୍ ଖାସ୍ ସାଙ୍ଗ ଏ। ଆଜି ଭେଟିଛେଁ ଖୁବ୍ ଦିନ ପରେ। କୁଲିଗାଁର ନାନକୁନ୍ ଲୋହାର ସେମାନେ। ତାଙ୍କର୍ ଭଲ୍ ଭଲ୍ ସାଇରି କହେସନ୍, ମୁଇଁ ଶୁନବାକେ ପାଇଛେଁ। ଆଜି ଗୁଟେ ଦୁଇଟା ସାଇରି ଶୁନାବେ ସେମାନେ, ଶୁନମୁ ଆଜି। କହ। ଦିଲ୍ ଚିରି କରି ଦିଲ୍ ଦେନି ରେ ଧନ, କାଏଁଟା ଦେଲୁ ମକେ? ଭଲ୍ ପାଇକରି ଭଲ୍ ପାଏନି, କାଏଁଟା ଦେଲୁ ମକେ? ମଧୁଆ ସୁରୁଆ ବନିଲୁ ନନି, ଇନେ ପଡ଼ିଛେଁ ତକେ। କାଏଁଟା ଭାବବି ଆର୍ କାଏଁଟା କହେବି, ମଧିଆ ବନାଲୁ ମକେ। ସବୁ କହେସନ୍ ମଧୁଆ ସୁରୁଆ ବେବଫା ହେସି ସତେ। ମଧୁଆ ସୁରୁଆ ବେଫା ନାଇଁସି ନନି, ଇମାନଦାରୀ ଏ ସବେ। ଆମେ ସବୁ ବେବଫା ବସୁଁ, ତୁଇ ବି ଭାବୁଛୁ ସତେ। ତୁଇ ବି ଭାବୁଛୁ ସତେ। ମଧୁଆ କି ବେଫା ନିସି, ଇମାନଦାର ହେ ସତେ। ମଦ ପିଇଲେ ସତ୍ କଥା କହେସନ୍, ସବୁ ଲୋକ୍ କହେସନ୍ ହେଟା। ପ୍ରକୃତ୍ ନେ ଅସତ୍ ନିସି, ସତ୍ କଥା ହେ ହେଟା। ଦିଲ୍ ଦେଇକରି ଭଲ୍ ପାଏନି, ଛାତି ଚିର୍ଲୁ ମୋର୍। ବେବଫା କଲୁ, ବରବାଦ କଲୁ, ଧୋକା ଦେଲୁ ସବୁ ତୋର୍। ସବୁ ତୋର୍ କଥା ନେ ମାନି ଗନି ଗା ମୁଇଁ। ଆରେ ଇନେ ମରି କରି ମଦ ପିଉଛେଁ, ଜାନି ନି ପାରଲୁ ତୁଇ। ଆର୍ ଲୋହାର ବାବୁ, ଆମେ ଶୁନବାକେ ପାଇଛୁଁ ତମର୍ ଜୀବନ ଯାପନ ଟିକେ ପୁରା ଦୁଃଖ ନେ ପୁରା କଟୁଛେ କେତେ ଦିନ ହେଲା। ହଁ ଆଜ୍ଞା, ମୋର୍ ତ ବିଷୟବସ୍ତୁ ମୋର୍ ଲୁହାର କାମ୍ ନେ ଚଲସି, ପ୍ଲସ୍ ମୁଇଁ ଗୁଟେ ମିସ୍ତ୍ରୀ ଏ। ଆରୁ ମୁଇଁ ଗୁଟେ ଭାବଲେ ଅଛନ୍ ମଧୁଆ ନାଇସେ, ମଧୁଆ ବି ନାଇସେ କି ଏନ୍ତି ଭାବବାଟା ବି ଗଲତ ହେବା। ବାକି ନି ଯେନ୍ ବେବଫାଇ ନେ, ଯେନ୍ ମୁଇଁ ଆମେ ଭଲ୍ ପାଉଥିନୁ, ଆର୍ ଯେନ୍ ମାନେ ମକେ ଧୋକା ଦେଲେ, ଇ ଜକର୍ ନେ ଆମର୍ ବେବଫାଇ, ମତଲବ ବେବଫାଇ ହେ। ତ ଆମେ ଯାହାକେ ଭଲ୍ ପାଏନୁ, ସେମାନେ ଧୋକା ଦେବେ ବେଲେ ଇ ସବୁ ହେବା। ଇ ସବୁ କେନ୍ଟା ହେବା ହୋ? ଏମାନେ ମୋର୍ ଜୀବନକେ ବରବାଦ କରିଦେଲେ, ଇ ସବୁ ଲାଇଫକେ ବରବାଦ କଲେ। ତାହେଲେ ହେମାନଙ୍କର୍ ଲାଗି ଗୁଟେ ଉପଦେଶ ହେ। ତମକେ ମୁଇଁ କହି ଦଉଛେଁ ମନର୍ କଥା, ଛାତିକେ ଫାଡ଼ି କରି। ତମେ ମନେ ଧୋକା ଦେଲ ଧନ୍ଦରୀ ରେ ସୁନ୍ଦରୀ, ଭୁଲି ନି ପାରନି ମୁଇଁ। କେ କହେମି ମନର୍ କଥା, ଦିଲ୍ ଯାଉଛେ ଚିରି। ଭଲ୍ ପାଇକରି ଭଲ୍ ପାଏନି, କାଏଁଟା ଦେଲୁ ତୁଇ? ସବୁ ଲାଗି ତ ତୋର୍ ଲାଗି ଇଚ୍ଛାବର୍ କନି ମୁଇଁ। ତୁଇ ମୋର୍ ଲାଗି ଗୁଟେ କଥା ହେଲେ ଇଚ୍ଛାବର୍ କରିଥିଲୁ ତୁଇ? ସବୁ ଛାତି ଚିରି କରି ତ କହିଦେଇଥିନି ମୁଇଁ। କାଏଁଟା କଲୁ ଧନରେ? ଛାତି ଚିରି ଦେଲୁ ତୁଇ। ଦାଗ୍ ତ ଇନେ ଲଗେଇ ଦେଲୁ ନା, ଇନେ ଅଛେ ଟିକା। ଆରେ କାଏଁଟା କହେମି ମନର୍ କଥା, ସବୁ ଦେଲେ ନା ଧୋକା। କେଁ ଅସୁବିଧା ହେଲା ଯେ ତମେ ଦୁଃଖ ନେ ପଡ଼ଲ? ଏତେ ଜୀବନ ଯାପନ ବଢ଼ିଆ ଖୁସ୍ ନେ ଚଲୁଥିଲ ଆର୍ ଦୁଃଖରେ ଜୀବନ ଯାପନ କରୁଛ, ଟିକେ କହନ୍ତୁ। ପଏତା ପିନ୍ଧିଥିନି ଆରୁ ଇ ମଦ ସୁର୍କେ ସବୁ ଛାଡ଼ିଥିନି। ବାକି ଇ ଯେନ୍ ଦିନୁ ବେବଫାଇକେ ସହିଛେଁ, ମୋର୍ ଜୀବନ ଲାଇଫ୍ ବରବାଦ ହେଇଗଲା। ମୋର୍ ଛୁଆ ଗୁଟେ ଥିଲା, ଛୁଆ ବି ଛାଡ଼ିଦେଲା। ଛୁଆ ଛାଡ଼ଲା କେନ୍ଟା ହୋ, ମୋର୍ କନିଆକେ ନେଇକରି ଛାଡ଼ିଦେନି। ପ୍ଲସ୍ ମୋର୍ କନିଆ ପଲେଇ ଗଲା, ମୋର୍ କନିଆ ବେବଫା ହେଇଗଲା। ଫିର୍ ବି ମୋର୍ କନିଆକେ ଖୁବ୍ ଭଲ୍ ପାଏସି ମୁଇଁ। ସରି, ମୋର୍ କନିଆ ଖୁବ୍ ଭଲ୍ ପାଏସି। ଆର୍ ମୋର୍ କନିଆ ବି ସାୟଦ୍ ମତେ ଖୁବ୍ ଭଲ୍ ପାଏସି। ଆର୍ ଇ ସବୁ ଯେନ୍ ନିକେଁ, ଇଟା ମୋର୍ କନିଆ ଥ୍ରୁ ଶିଖିଛେଁ। ସାୟଦ୍ ମୋର୍ କନିଆ ମୋର୍ ଇମ୍ପ୍ରେସ୍ ଏ। ଆର୍ ମୋର୍ କନିଆ ଥ୍ରୁ ଶିଖିଛେଁ ସବୁଟା। ଆରୁ ହଁ, ସାୟଦ୍ ଇଟା କହମି, କନିଆ ଥ୍ରୁ ଶିଖିଛେଁ ମୁଇଁ, ମନେ ରଖବ ତମେ। ମଧୁଆ ସୁରୁଆ ନିସେ ମୁଇଁ, ମନେ ରଖବ ତମେ। ହାତ୍ ମାରି କରି ଦିଲ୍ ଚିରି କରି କହିଦେମି ତମକେ। ମଧୁଆ ନିସେ ଧନରେ ମୁଇଁ, ଭଲ୍ ପାଏସି ତମକେ। ମଧୁଆ ସିନା ସବୁ ଲୋକ୍ ଭାବସନ୍, ଦିଲ୍ ଚିରି କରି କହେମି, ମଧୁଆ ନିସେ ତମକେ ଧନ, ଭଲ୍ ପାଏସି ତମକେ। ମୋର୍ କନିଆ ଯେନ୍ଟା ଭଲ୍ ପାଏସି, ମୋର୍ କନିଆ ଯେତିକି ଭଲ୍ ପାଏସି, ସାୟଦ୍ କେନ୍ ଭଲ୍ ନି ପାଏ। ଆର୍ ପ୍ରାୟ ଲୋକକେ ବି କହିଦେମି ଇ କଥା ଯେ କାହାକେ ବି ଭଲ୍ ନି ପାଏ। ଇ କଥା ଯେନ୍ ମାନେ ମକେ ଭଲ୍ ପାଏସନ୍ ଆରୁ ଏଇ ଫେସବୁକ୍ ଇଥିନେ ଯେନ୍ ଏଇଟା ମକେ କଲ୍ କରସନ୍, ଇଥି ମନକେ ବି କହି ଦଉଛେଁ ଗୁଟେ କଥା। ମୁଇଁ ଭଲ୍ ପାଏସି ମୋର୍ କନିଆକେ, ଭଲ୍ ନି ପାଏଁ କାହାକେ। ଭଲ୍ ପାଏସି ସିରିଫ୍ ମୁଇଁ ଛୁଆ ପିଲାକେ। ମୋର୍ ଛୁଆ ଯେନ୍ଟା ମୋର୍ ମା ସେଟା, ହେଟା ଏକା ଦୁନିଆ ଏ। ଭଲ୍ ନି ପାଏଁ ତମକେ ଧନ, ବାଏ ବାଏ କହେସି ତମକେ। ଯେତେକ୍ ବି ଫଲୋ କର, ପଛ ପଡ଼ ଯେତେକ୍, ଯେତେକ୍ ବି ଫଲୋ କର ଆର୍ ପଛ ପଡ଼ ଯେତେକ୍, ଏଟା ହେ କହେସି ତମକେ। ମୋର୍ ଛୁଆ ଯେନ୍ଟା, ମୋର୍ ମା ସେଟା, ମୋର୍ ବୁଆ ସେଟା, ଇମନକେ ଖାଲି ହାଏ ହାଏ କରସି, ଆର୍ ସବକେ ତ ବାଏ ବାଏ କରସି। ଜିନ୍ଦଗିନେ ଇଟା ଶିଖିଛେଁ, ସବକେ ଖୁସି ଦେମି। ଏଥିର୍ ଲାଗି ତ ଅଛନ୍ ତ ଖୁସିନେ ଅଛେଁ ମୁଇଁ। ସାୟଦ୍ ଇଟା ମୋର୍ ଲାଇଫ୍ର ଆଖ୍ରି ହେବା। ମନେ ରଖବ ତମେ। ଆରୁ ନାନକୁନ ଭାଇ, ତମକେ କେଁ ଅସୁବିଧା ହେଲା ଆର୍ କେଁ ଦୁଃଖ ଦଶା ପଡ଼ଲା ଆର୍ ତମେ ଇ ଦୁନିଆନେ ତମେ ଏକଲା ପଡ଼ିଗଲ ଆଜି? କହ ସେ ବିଷୟନେ ଟିକେ। ଆଜ୍ଞା, ଜୁହାର ଆଜ୍ଞା। କାଏଁ କହେମି ମନର କଥା, ସବୁ ଦେଲେ ଚିରି। ମନକେ ବାଧୁଛେ, ଦିଲକେ ବାଧୁଛେ। କାଏଁ କହେମି ମୁଇଁ? ସବୁ ଲୋକ୍ ମୋକେ ଶାୟର ବୋଲସନ୍, ଶାୟର ନାଇଁ ସେ ମୁଇଁ। ମନ୍ ବାନ୍ଧଲା, ଦିଲ୍ ବାନ୍ଧଲା, ସବୁ ଦେନି କହି। ଭେଜି ଦେଲା ପିଲା ଛାଡ଼ି, ଏକଲା ହେନି ମୁଇଁ। ଭୋକେ ଶୋଷେ ମରିଗନି ହୋ, ମଧୁଆ ହେନି ମୁଇଁ। ଇନେ ପଡ଼ିଛେଁ ଭାଟି ସାଲେନେ, ଏକଲା ଅଛେଁ ଖାଲି। ହେଇ ବି ଭାବୁଛେ, ହେଇ ବି ଭାବୁଛେ, ସବେ ଦେଲନ ଛାଡ଼ି। କେନ୍ ବି ନି କହବାର୍, ଏ ବାବୁରେ, ଉଠି ଦେଖ ନା ତୁଇ। ସବୁ ବି ତ ଲାତ୍ ମାରସନ୍, ସବୁ ଦେସନ୍ ଚାଲି। ଯେନ୍ ଚାଲସି ସେ ରାସ୍ତା, ସେ ଜାନସି ଖାଲି। ଯେନ୍ ବି ଆସି ଲାତ୍ ମାରସି, ଏକଲା ମକେ ଖାଲି। ମଦୁଆ ଭାବସନ୍, ସବୁ କହେସନ୍, ଟୁଣା ମୋଚନ୍ ମୋର୍। ମୁଇଁ ଚଲା ପାଗଲ୍ ଯେ, ମୁଇଁ କହେସି ତୋର୍। ଭଲ୍ ପାଇବାଟା ଏତ୍କି ବଇମାନି, ମୁଇଁ ନି ଜାନ୍ନି ଖାଲି। ଶଲା ବୁହିନ୍ ଘିଆ ଦୁନିଆ ଖାଲି, ଇଟା କହେସନ୍ ତ। ବୁଝିଥା ତୁଇ ଖାଲି। ଭଲ୍ ପାଇବାଟା ଧୋକାବାଜ୍ ନାଇଁ ସେ, ମୁଇଁ ଖେଇଛେଁ ଖାଲି। ଏ ଭାଇରେ ଭଲ୍ ପାହା, ଧୋକା ନାଇଁ ଦେ କେନ୍। ଧୋକା ଖାଇବାଟା ବଇମାନି ଏ। ମୁଇଁ କହେବି କେନ୍? ଭଲ୍ ପାଇକରି ଯେନ୍ ଦିନେ ଯେ ଇ କଥା ଜାନିଯିବ, ମୋର୍ ବାରିକା ବେଉଡ଼ା ହେଇକରି ରୋଡ଼େ ପଡ଼ିଥିବ।